ଚିନ୍ତା ତା ଚିତା ଚିତା ଚିନ୍ତା ତା ତା। ଚିନ୍ତା ତା ଚିତା ଚିତା ଚିନ୍ତା ତା ତା। ହଇ ଗୋ! ଏ ବୁଆ, ହଁ କରୁଛେ। ଯେ ଶୁନ ତ ଗୋ, କହେମି କେଁ? କହୁନ। ଏ ବୁଆ, ଆଜି ପୁରା ରୋମାଣ୍ଟିକ ଦିଶୁଛ ଗୋ। ଯେ ଶୁନ ତ ଗୋ। କୁହ ତ। ରୋମାଣ୍ଟିକରେ ଗୁଟେ କହୁଛେ ହେଁ ଗୋ। କହୁନ। କହେମି କେଁ? କୁହ। धीरे धीरे प्यार को बढ़ाना है, ହଗି କେ। ଇମା। ଛି, କାଁଟା ଭାରି ଯାଉଛେ ରେ ବୁଆ। ହଗି କେ। କାଁଟା ଭାରି ଯାଉଛେ ବୋଲୁଛେ। କିଏ କାଁ କହୁଛ ମ? ସରି ଗୋ। हद से गुजर जाना है। ଓ, ତାହେଲେ ଇଆ। ହଁ ଗୋ, ଯେ ଶୁନ ଗୋ। କୁହ ତ। ମୋରଟା ତ ଟିକେ ହିନ୍ଦୀ ନେ ମିଷ୍ଟେକ୍ ହେସି କିନି। ଯେ ସମ୍ବଲପୁରୀ ନେ ରୋମାଣ୍ଟିକ ହେବା। ହଉ, ହଉ। ଦେଖବ କେ? ଦେଖାଅ। ଇ ଦେଖ ବୋଲସନ୍। ହେ ଗୋ। ଇ କେତେ ଦିନ ଧନ ତତେ ରଖିଛେ ଲୋ ରି। ସତରେ? ଇ ତୋର ଗୁରା ଗୁରା ଗାଲେ ଦେମି ଗୁଟେ କିସ୍। ଇ ତୋର ଗୁରା ଗୁରା ଗାଲେ ଦେମି ଗୁଟେ କିସ୍। ଇ କେତେ ଦିନ ଧନ ତତେ ରଖିଛେ ଲୋ ରି, କେତେ ଦିନ ଧନ ତତେ ରଖିଛେ ଲୋ ରି। ଇ ତୋର ଗୁରା ଗୁରା ଗାଲେ ଦେମି ଗୁଟେ କିସ୍, ତୋର ଗୁରା ଗୁରା ଗାଲେ ଦେମି ଗୁଟେ କିସ୍, ତୋର ଗୁରା ଗୁରା ଗାଲେ ଦେମି ଗୁଟେ କିସ୍, ଇ ଗୁରା ଗୁରା ଗାଲେ ଦେମି ଗୁଟେ କିସ୍। ତୋର ବୁଆ କିସ୍। ଇଲାକେ କିସ୍ ବୋ, ଇଏ ଲୋକ ମକେ ଫିସ୍ ଫିସ୍ କରିଦେବାର ବେଲ୍ ନାଇଁ ନା। ହବੜੇ ଯା। ତେର ତରା। କହିଲେ ନା କଣ କିସ୍? ଖାଇ ଦଉନ ବିଷ। ବିଷ ଖାଇବି? ନାଇଁ ହେଲେ ନାଇଁ ହଉ ବୁଆ। ଯେ ଶୁନ ତ ଗୋ। କୁହ ତ। ଆମର ଗୁରୁ କାଁ ବେଲେ ନାଇଁ ବୁଝି ପାରି। ନାଇଁ, ନାଇଁ, ଆମେ କିଛି ବି ବୁଝି ପାରିଲୁନି। ଛାଡ଼ ହୋ। ଧର ହୋ। ଧର୍ମୀ ହୋ। କର ହୋ। କଣ୍ଟ୍ରୋଲ ହୋ। ଯେ ଶୁନ ତ ଗୋ। କୁହ ତ। କହେମି କେଁ? କହୁନ। ତମେ ବି ଉଲେ ହୁଅ ଗୋ। ହେଲା ଯେ କେତେ କଥା କହେସ ବୋଲୁଛେଁ। ହେ ଗୋ। ହଁ। ଯେ ତମର ଫୋନ ନମ୍ବର ଟିକେ ଦେବ କେଁ ଗୋ? ନାଇଁ, ନାଇଁ। କାଁ ହେଲା ଯେ? ଆମେ ଫୋନ ନି ଧରୁ। ତମେ ଠକୁଛ। ଆରେ ଏବେ ସତରେ ମ। ନାଇଁ ଗୋ, ଠକୁଛ ଗୋ। ତମେ ପାଗି ହେବ। ମୁଁ କହିଥିଲି ନା, ତମେ ପାଡ଼ି ହେବ। କିଏ ପାରଲା ବସି? ତମେ। ସକାଲେ ବାସି ଶାଗ ଖାଇଦେଲା, ମାଂସ ଶାଗ, ଆର୍ କିଏ ପାରଲା ବୋଲୁଛେ। ବଡ଼ ଭକୁଆ। ଯେ ମୋରଟା ନେବ କେଁ ଗୋ? କାଣା? ଗୁଡ଼ାଖୁର। ଇମା, ପାଗଳ ହେଇଗଲ ନା କଣ? ପାଗଳ ନାଇଁ ସେ, କାର୍ତ୍ତିକ ମାସର ଦିନ ପୁରାପୁରି ବୟା ବି ହେଇଯାଏସି। ଇଟା ଗୁଟେ କାଁଟା କୁଡ଼କୁଡ଼ି ଆସଲା ନା ଦେଖୁଛ। ଦେଖନୁ, ପଛଆଡ଼େ ଅଛି ଆରୁ କୁତୁ କୁତୁ କୁତୁ। କୁତୁ କୁତୁ କୁତୁ। ହଟ୍ ଯା। କେନ୍ତା କରି ଗୁଟେ ପଟାସି ବୋଲଛେ ଯେ ଡିଷ୍ଟର୍ବ କରୁଛୁ। ହଟ୍ ଯା। ହଇ ଗୋ। ହଁ। ଯେ ତମେ ଟିକେ ସେଇଠି କୁହ। ଇଏ ମା ଗୋ, ଲାଲ ଗୁଲାବୀ ଲାଲେ ଲାଲ। ହଇ ଗୋ ଧନ। ହଁ। ତମକେ କରିଛେଁ ମନ। ସତେ କା? ଦେବ କେ ମତେ ବିଡ଼ିଆ ପାନ? ନାଇଁ। ନେଇ ଦିଅ। ହଏ। ସତେ କେଁ? ଯେ ଶୁନ ତ ଗୋ। କୁହ ଗୋ। ହଇ ଗୋ! ହଁ। ଇ ଲାଲ ଲାଲ ଲିପଷ୍ଟିକ କିଏ ଘିନି ଦେଲା ରେ? ଇ ଲାଲ ଲାଲ ଲିପଷ୍ଟିକ କିଏ ଘିନି ଦେଲା ରେ? କିଏ ଘିନି ଦେଲା ରେ? କିଏ ଘିନି ଦେଲା ମା? କିଏ ଘିନି ଦେଲା ବୁଆ? ଏ ବୁଆ, ଏବେ ଫଟେଇ ଦେଇଥିଲୁ ନା ବାପା। କାଁ ବୋଇଲୁ? ଲାଲ ଲାଲ ଲିପିଷ୍ଟିକ କିଏ ଘିନି ଦେଲା ରେ? ଲାଲ ଲାଲ ଲିପିଷ୍ଟିକ ତୋର ବୁଆ ଘିନି ଦେଲା ରେ ହେ। ଲାଲ ଲାଲ ଲିପିଷ୍ଟିକ ତୋର ବୁଆ ଘିନି ଦେଲା ରେ। ୱେଟିଂ ତୁଇ କଲଛୁ କାହା ସାଙ୍ଗେ ପାଲା ରେ, କାହା ସାଙ୍ଗେ ପାଲା ରେ ହେ, କାହା ସାଙ୍ଗେ ନିନା ରେ, କାହା ସାଙ୍ଗେ ପାଲା ରେ ହେ, କାହା ସାଙ୍ଗେ ନିନା ରେ। ଦୁଇ ଜନକେ ଧରି କରି ତୁଇ ଭାଇ ପଲା ରେ ହେ। ଲାଲ ଲାଲ ଲିପିଷ୍ଟିକ ତୋର ବୁଆ ଘିନି ଦେଲା ରେ ହେ। ବୁଟି ପାରଛି କେନ? କାଁ ବେଲୁ ରେ ଢୋଲ ଢୋଲ? ତୋର ବୁଆ ଘିନି ଦେଲା। ଚୁପ ରେ! ତୋର ବୁଆ ଘିନି ଦେଲା ବୋଲସି। ତୋର ବୁଆ ଆର୍ ମୋର୍ ବୁଆ ତ ଗୁଟେ କିନାରେ ଭକୁଆ। ନାଇଁ ସେ। କେନ୍ତା କରି? ତୁଇ ସାନଲିଟା ଆରୁ। ଆଚ୍ଛା, ମୁଇଁ ସାନଲିଟା ହୋ, ତୁଇ ବଡ଼ଲିଟା ଏ। ମା ସୁନି ଦୁଇଟା। ଆମ ବୁଆ କରକରା ତ ଗୁଟେ କିନାରେ ଭକୁଆ। ମେସି ମାକେ ମଶା ବାପ। ଚେରେ ପିଲା ପୁରା କାପ କାପ। ତୁଇ ଦାଦା ଭୁଇକେ ଥାପ। କାନ ଗୁଆ ଖା। ନାଇଁ, ନାଇଁ, ତୁଇ ବୁଝାନ। ତୁଇ ବୁଝାନ ହୋ। ଡିଷ୍ଟର୍ବ କରସି ଆଡ଼େ ବୁଆ। ହେ ଗୋ। ହଁ। ଆମ କଥା ବୁଝିବ ନା? କଣ ବୁଝିବୁ କି? ଭାଇ, ତାହେଲେ ତୁଇ ମାନଙ୍କୁ ଭଲେ ବୁଝି ପଡ଼ିବ। ହଁ ଦାଦା। ଠିକ ଅଛି। मिले हो तुम हमको हो, बड़ी नसीबों से, चुराया है मैंने किस्मत को लकीरों से। It is କନମଣି ପଲା ପୁଲି ପସେ ମଲା ପୁଲି ଚାପା। ଇଟା ଗୁଟେ କିଏ ଚେପେଇଛେ ମୋକେ? କିଏ ଚେପେଇଛେ କୁହ? ଏକ! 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 ଏ ବାଗୋ! ଏ! Oh no! हे प्रभु, हे जगन्नाथ, ये क्या हुआ? इसका पेट खुसल गया, मेरा लेंगटी भी खुसल गया। ତଲକେ ଦେଖ ରେ ଭକୁଆ, ତୋର ପେଟ ଖୁସଲି ଗଲା ନା। ତଲକେ ଦେଖ ରେ ବୁଆ। Oh no! ଗଲୁ ନା ଭକଡ଼? ଆଜ୍ଞା ମାନେ, ତମର ଖଡ଼ିଆରକେ 12 ବଜେ ଆସଲା, ହେ ବନ୍ଧକେ ଗାଧି ଗଲା, ତାର ପେଟକେ କାଚରା ହୁଡ଼ାନେ ସୁକେଇ ଦେଇଛେ। ଆମ ବୁଆ କରକରାଟାକେ ପିନ୍ଧି କରି ପଲେଇଛେ। ଛେ! चांद मेरे बाहों में आ जाओ ना, मुझको तड़पा तड़पा के मत जाओ ना। मेरे दिल मेरे प्यार को मत ठुकराओ ना। पागल फलाने हैं, रसोई देना रे। पागल फलाने हैं, फसई देला रे। ମତେ ତୋର ଗୋଲାପି, ହାୟ ତୋର ଗୋଲାପି, ହାୟ ତୋର ଗୋଲାପି। ବାପା। କେତେ ହେଲେ ନାଚବୁ ରେ, ଅଥା ଲାଗି ଯାଏସି। ଆଲେ ଯିମା, ତମେ ଯେମିତି କହି ଚାଲି ଯାଇଥିଲ, ଆମେ ସେମିତି କଲୁ ଲୋ। ହଁ ଲୋ ସଖୀ, ଏମାନଙ୍କୁ ଯାହା ହେଇଛି ଭଲ ହେଇଛି। କଣ କହିଲ? ଭଲ ହେଇଛି? କିଛି ଭଲ ହେଇନି। ଆଜି ବାଜିବ। ନାଗରା ବାଜିବ। ଗୁରୁ, ଶୀଘ୍ର ଆସନ୍ତୁ ଗୁରୁ, ଶୀଘ୍ର ଆସନ୍ତୁ। ହେଲା ବେ? କଣ ହେଲା? ଏଇମାନଙ୍କୁ ଯେତେ ବୁଝେଇଲେ ବି ବୁଝୁନା। ଓ! ହଁ ଗୁରୁ। ରାଜକୁମାରୀ ମଣିକର୍ଣ୍ଣିକାଟା ଏଇନେ ବି ଅବୁଝା ହେଇଗଲା। ହଁ ଗୁରୁ। ବାସ୍! ମୁଁ ବି ଦେଖିବି, ମୁଁ ବି ଦେଖିବି ରାଜକୁମାରୀ ମଣିକର୍ଣ୍ଣିକାଟା କେମିତି ବୁଝିବ। ସେ କାଇଦାଟା ତ ନାଗେଶ୍ୱର ସେନାପତିକୁ ବେଶ ଭଲ ଭାବରେ ଜଣା। ତା ପୂର୍ବରୁ ଏଇ ଜଙ୍ଗଲର ଦୁଇ ପ୍ରାନ୍ତରେ ଦୁଇଟି ରାସ୍ତା ଅବତୀର୍ଣ୍ଣ। ଗୁରୁ। ତମେ ଦୁହେଁ ସେଇ ଜଙ୍ଗଲର ଦୁଇ ରାସ୍ତାରେ ଦୁହେଁ ଜଗି ରହ, ଯେପରିକି ବାହାରୁ ଭିତରକୁ କେହି ବି ନ ଆସନ୍ତି। ଠିକ ଅଛି ଗୁରୁ। ତେବେ ଡେରି କାହିଁକି? ଯାଅ ବେ, ଯାଅ। ରାଜକୁମାରୀ ମଣିକର୍ଣ୍ଣିକା। ସେନାପତି। ଶେଷ ଥର ପାଇଁ ପଚାରୁଛି, ମୋ ପ୍ରସ୍ତାବରେ ରାଜି କି ନାଇଁ? ନାଇଁ। ବାସ୍! ତମେ ମଣିପୁର ରାଜ୍ୟର ରାଜକୁମାରୀ ଭାବେ ଯେଉଁ ଗର୍ବ ଅନୁଭବ କରୁଛ, ତମର ସୌନ୍ଦର୍ଯ୍ୟ ଚେହେରାକୁ ନେଇ ଯେଉଁ ଅହଙ୍କାର ସୃଷ୍ଟି କରୁଛ, ତମର ସେ ଗର୍ବ ଅହଙ୍କାରକୁ ଯଦି ନାଗେଶ୍ୱର ସେନାପତି ମାଟିରେ ମିଶାଇ ଯଦି ଧୂଳିସାତ କରିଦେଉଛି, ତାହେଲେ ମୋ ନାଁ ବି ନାଗେଶ୍ୱର ନାଗୁଆ ସେନାପତି ନୁହଁ। ଆଉ ତମେ ଯୋଉ ଅବଳ ଦୁର୍ବଳ ସ୍ତ୍ରୀଙ୍କ ଉପରେ ଶକ୍ତି ପ୍ରୟୋଗ କରି ନିଜକୁ ବଳିଆନ ବୋଲି ଭାବୁଛ, ତମ ସେଇ ଶକ୍ତିକୁ ନିଶ୍ଚୟ ସେ ଲକ୍ଷ୍ମୀନାରାୟଣ ନଷ୍ଟ କରିବେ। ହଁ, ହଁ, ନଷ୍ଟ କରିବେ। ଏତେ ଦିନ ଧରି ନାଗେଶ୍ୱର ନାଗୁଆ ସେନାପତିଟା ଏ ମଣିପୁର ରାଜ୍ୟରେ ସେନାପତିତ୍ୱର ଅଂଶଗ୍ରହଣ କରିଛି। ତଥାପି ମୋ ଶକ୍ତିର ପରୀକ୍ଷା ନେବାକୁ ଚାହୁଁଛ? ହେଲେ ମନେ ରଖିଲେ ରାଜକୁମାରୀ ମଣିକର୍ଣ୍ଣିକା। ସେନାପତି। ଏ ନାଗେଶ୍ୱର ନାଗୁଆ ସେନାପତିର ତୁ ଖାଲି ଏ ସୌନ୍ଦର୍ଯ୍ୟ ଚେହେରାଟା ଦେଖିଛୁ। ତା ମାନେ? ଆଉ ଏ ସୌନ୍ଦର୍ଯ୍ୟ ଚେହେରା ଭିତରେ ଲୁଚି ରହିଛି ରେ, ଲୁଚି ରହିଛି ଆଉ ଏକ କଦର୍ଯ୍ୟ ଚେହେରା। ଛି! ଆଉ ଏ କଦର୍ଯ୍ୟ ଚେହେରାକୁ ଥରେ ଦେଖିଦିଏ, ତାର ହେଇଯାଏ ଏଠି ସର୍ବନାଶ। ସେନାପତି, ଚାଲ, ଚାଲ, ଚାଲି ଯାଅ। ରାଜକୁମାରୀ ମଣିକର୍ଣ୍ଣିକା ଯେତେବେଳେ ମୋର ଏଇ କଦର୍ଯ୍ୟ ଚେହେରା ଦେଖିବା ପାଇଁ ଇଚ୍ଛା ପ୍ରକାଶ କରୁଛି, ମୁଁ ତ ମୋର ସେଇ କଦର୍ଯ୍ୟ ଚେହେରାଟା ନିଶ୍ଚୟ ଦେଖେଇବି। ଆଉ ରାଜକୁମାରୀ ମଣିକର୍ଣ୍ଣିକାର ସର୍ବନାଶ ନିଶ୍ଚୟ ଘଟାଇ ଦେବି। ଚାଲ, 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 ଚାଲ। ତାହେଲେ ଡେରି କାହିଁକି? ଆସ, ଆସ ରାଜକୁମାରୀ ମଣିକର୍ଣ୍ଣିକା। ଆବେ, ଆସ। ନଚେତ୍ ତୋର ଚଣ୍ଡୀର ମୁଣ୍ଡକୁ ସିଧା ଅଲଗା କରିଦେବି। ଏ, ରହିଯା କହୁଛି, ରହିଯା କହୁଛି। ଏ ଶଳା, ସେ ପଛ ପଟୁ ଆସି ମତେ ଶକ୍ତ ଧକ୍କା ଦେଇଦେଲୁ। ଆରେ, ତୁଟା କିଏ ବେ, ଆ? କିଏ ବେ? ପରିଚୟ ଦେବା ପାଇଁ ମୁଁ ଉଚିତ ମନେ କରିନି। ଯଦି ଭଲ ଦୋଷ ଅଛି, ତାହେଲେ ଏ ଜାଗା ଛାଡ଼ି ଚାଲି ଯା। ନଚେତ୍ କଥାଟା ଭାଇ କାছে। ଅବେ ଶଳା ହରାମଜାଦା! ଶଳାର ଗାଲ ଚିପୁଡ଼ିଲେ ଦୁଧ ବାହାରିବ, ଦୁଧ। ସେ ପୁଣି ସେନାକୁ ଆସିଲା ପରେ ସହିତ ଟକ୍କର ଦେବାକୁ ଚାଲି ଆସିଛି, ଟକ୍କର। ବସ୍! ମୁଁ ତତେ ଚେତାବନୀ କରି କହିଦେଉଛି, ଏ ଜାଗା ଛାଡ଼ି ଚାଲି ଯା, ନଚେତ୍ କଥାଟା ଗୁରୁତରରୁ ଆହୁରି ଗୁରୁତର ମଧ୍ୟ ହେଇଯାଇପାରେ। ଯଦି ଭଲ ଦୋଷ ଅଛି, ତାହେଲେ ଏ ଜାଗା ଛାଡ଼ି ଚାଲି ଯା। ଯା, ଯା କହୁଛି ବେ। ଯା। ଏଇଟା ସେନାକୁ ସେନାପତି ଗୋଟାଏ ଅଜଗର ସାପ। ଆଉ ଏ ଅଜଗର ସାପର ବିଷାକ୍ତତା ତୋ ଶରୀର ଭିତରେ ପ୍ରବାହିତ ହୋଇଯାଏ। ପ୍ରବାହିତ ତାହେଲେ, ତାହେଲେ ତୁ ଛଟପଟ ଛଟପଟ ହେଇ ମରିଯିବୁ। ଏ, ମୁଁ ତତେ ଭଲ ଭଲ କହୁଛି, ଏ ଜାଗା ଛାଡ଼ି ଯା, ନଚେତ୍ ମରିବ। କାହାରିକୁ ଛାଡ଼ିବିନି, ସମସ୍ତଙ୍କୁ ଗୋଡ଼େଇ ଗୋଡ଼େଇ ନିଶ୍ଚୟ ମାରିବି। ଶଳା ଗୋଟେ ସାମାନ୍ୟ ବେଛଡ଼ା ଟୋକା। ପୁଣି ରାଜୁ ସେନାକୁ ସେନାପତିକୁ ଚୁକ୍ତି ପାଡିବା ଆରମ୍ଭ କରିଦେଲ। ଆରେ ମନ ରେ! ଏ ଲାଗେ ସେନାଗୁଆ ସେନାପତିର ଚକ୍ରବ୍ୟୁହ ଭିତରେ ପ୍ରବେଶ କରିଛ ମାନେ, ତା ଚକ୍ରବ୍ୟୁହ ଠାରୁ ତ କେବେ ବି ମୁକୁଳି ପାରିବନି ବେ। ମରିବ, ସମସ୍ତେ ମରିବ, ଗୋଟେ ଗୋଟେ ହେଇ ମରିବ, ଆଉ ସମସ୍ତଙ୍କ ଅବସ୍ଥା ଠିକ୍ ଏଇଆ ହେବ ବେ। ସମସ୍ତଙ୍କ ଅବସ୍ଥା ଠିକ୍ ଏଇଆ ହେବ। କାହାରିକୁ ଛାଡ଼ିବିନି, ଗୋଟି ଗୋଟି କରି ମାରିବି, ସମସ୍ତେ ମରିବ, ଆଉ ସମସ୍ତଙ୍କ ଅବସ୍ଥା ଠିକ୍ ଏଇଆ ହେବ ବେ। ତୁ କୁଆଡ଼େ ରେ? ହଁ? ଦି ଜଣଙ୍କ ମଝିରେ ଏମିତି ଷଣ୍ଢ ବୋଲି ପଶି ଆସିଛୁ, କଣ ହେଇଛି କିରେ? କଣ ହେଇଛି କିରେ? ଆରେ ପଚାରୁଛି କଣ ହେଇଛି? ଏଇଟା ପୁଣି କଣ? କେଁ କାଜେ ମାରିଦେଲୁ କହ? କେଁ କାଜେ ମାରିଦେଲୁ? ରାସ୍ତା କାଇଁ ଅବରୋଧ କରିଥିଲ? ତମ ରାସ୍ତା କି? ନାଇଁ ତ ବୋପାର ହେଇଥିବ ଆଉ। ଆମ ମା ହଟାରୁ। କଣ ହେଲା? ମାରିଦେଲୁ ଯେ ଉଠବାନି କି କେନି ଆରୁ? ବଞ୍ଚିଛି ନା ମରିଛି? ଯଦି ବଞ୍ଚିଛି, ତାହେଲେ ସାଥି ନେଇଯିବୁ। ଆଉ ଯଦି ସତରେ ମରିଯାଇଛି, ବାଟରେ ନଦୀ ପଡ଼ିବ, ନଦୀରେ ପୋତି ଦେଇ ଚାଲିଯିବୁ। ଭଲ କି ଦେଖ, ତା ଅବସ୍ଥା କଣ ହେଇଛି। ଦେଖ, ଦେଖ, ଦେଖ। Okay, okay, okay. ବେ, କାଁ କରୁଛୁ? ଏ, ତା ଅବସ୍ଥା ଭଲ ନାହିଁ, ଭଲ ଉଠୁନୁ। ଦେଖ, ରିଙ୍ଗାନି କର ମାରିଦେବେ, ଦାନ୍ତ ଦୁତା ଖୁସରି ଯିବ। ମୁଖେ ମାରିଦେଲେ। ସତରେ ପାଗଳ ହେଇଯାଇଛୁ କିରେ? କଣ ହେଲା? କଣ ହେଇଛି କିରେ? ସତରେ ମରିଯାଇଛି, ସତରେ ମରିଯାଇଛି। କେନ୍ତା କରି ମାରିଦେଲେ ଯେ? ବଞ୍ଚିଛି ନା ସତରେ ମରିଯାଇଛି ନା ଚେତାଶୂନ୍ୟ ଅଛି? ଯଦି ଚେତାଶୂନ୍ୟ ଅଛି, ତାହେଲେ ମୁହଁରେ ପାଣି ଛିଞ୍ଚି ଉଠୁ, ଦେଖିବା ତାର ଅବସ୍ଥା କଣ ହେଇଛି। ଦେଖ, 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 ଭଲ କି ଦେଖ। ଦେଖାନି ପୁଟି ହସୁଛେ, ମୁଇଁ ଜାନୁଛେ। କିନି? ତୁଇ ହସୁଛୁ କିନି? ଏ, ସେ ପରା ଚେତାଶୂନ୍ୟ ଅଛି। ତା ଚେନ କଷୁ କାହିଁକି? ତାକୁ ଉଠଉନୁ। ମୁଇଁ କେନ୍ତା ଦେଖ ରିଙ୍ଗାନି କୋ ଦେଖ, ମାରି ପକାବି ମୁଇଁ ତୋକେ। କଣ କହୁଛୁ? ନି ଉଠୁ ତ। କଣ କରିବି? ଏ! ମକା କିଏ ଘେସାଲା ରେ? ଦେଖିପାରୁନୁ କିରେ? ତୋ ସମ୍ମୁଖରେ କିଏ ଛିଡ଼ା ହେଇଛି? ତୁ କିଏ ରେ? ଇନକେ କାଁ କରୁଛୁ ହୋ? ତାର ମାନେ ତୋର ମତେ ଏଇ ପ୍ରଶ୍ନ କି ମୁଁ କିଏ? ହଁ। ତାହେଲେ ଜାଣିବାକୁ ଚାହୁଁ ମୁଁ କିଏ? ତାହେଲେ ନିଶ୍ଚୟ ପରିଚୟ ଦେବି। ତା ଶୁଣ, ମୁଁ ହେଉଛି ରାଜକୁମାର ବିଜୟ। ନା! ରାଜକୁମାର ବିଜୟ? ହଁ, ତୁ ଠିକ ଶୁଣିଛୁ। ମୁଁ ହେଉଛି ରାଜକୁମାର ବିଜୟ। ଏଇ ରାସ୍ତା ଦେଖି ମୁଁ ଜଙ୍ଗଲ ମଧ୍ୟରେ ଗତି କରୁଥିଲି। କର୍ଣ୍ଣଦ୍ୱୟରେ ଜଣେ ରମଣୀୟ କଣ୍ଠସ୍ୱର ଶୁଭିଲା। ବିନୟ ଚିତ୍କାର କରୁଛି, କିଏ କହୁଛି ମତେ ରକ୍ଷା କର, ରକ୍ଷା କର ବୋଲି। ଦେଖିବାକୁ ପାଇଲି ତୁମେ ସମସ୍ତେ ମିଶି ତାକୁ ଏଠି ବଳପୂର୍ବକ ବଳାତ୍କାର କରିଛ। ସହି ନ ପାରିକି ସିଧା ଗୋଇଠାଟେ ମାରିଛି। କଣ କରିବୁ? ନାଇଁ, ନାଇଁ, ମୋର ପରିଚୟ ଜାଣିଲେ ତୁମେ ସମସ୍ତେ କଣ କରିବ ଯେ? ଏ? ପିଲାକେ ଘେସରେଇ ଦେବି। ଏ, ଘୋଷ। ଭାଇସରା, ସେ ମେଛରା ଟୋକାଟାକୁ ତ ମନ ଭରି କହିବା ପାଇଁ ସୁଯୋଗଟା ଦେ ଦେ କାଲୁ। ଏ ମେଛରା ଟୋକାଟାକୁ ତ ମନ ଭରି କହିବା ପାଇଁ ସୁଯୋଗଟା ଦେଇ ଦେ। ଶୁଣ, ତତେ ଭଲ ଭଲ କହୁଛି, ଏ ଜାଗା ଛାଡ଼ି ଚାଲି ଯା। ନଚେତ୍ ଉଠା ଅସ୍ତ୍ର, ଉଠା ଅସ୍ତ୍ର, ଦେଖିବା ତୋର ଶକ୍ତି କେତେ। ଆବେ। କଣ? ଶେଷ ଥର ପାଇଁ ପଚାରୁଛି। ଶେଷ ଥର ପାଇଁ ପଚାରୁଛୁ? ଯେଉଁ ପଥ ଦେଇ ଆସିଛୁ, ଯେଉଁ ପଥ ଦେଇ ଆସିଛୁ, ସେଇ ପଥ ଦେଇ ଚାଲିଯା। ଯଦି ନ ଯାଏ? ତା ନହେଲେ ଯଦି ନ ଗଲେ? ମୋ ହାତରେ ହିଁ ମରିଯିବୁ। ସାମାନ୍ୟ ଗୋଟାଏ ନେଛଡ଼ା ଟୋକା ପୁଣି ନାଗୁଆ ସେନାପତି ସହିତ ଟକ୍କର ଦେବା ପାଇଁ ଚାଲି ଆସିଛି। ଟକ୍କର। ଖେଦି ଦେ ତେନ ପାର, ଖଡ଼ିଆର ପାର କରିଦେ ପୁଅକେ। ୟା, ୟା କରି ଆଇସି। ଲଗା। ଟୋକୋ, ଟୋକୋ ପଲଉଛେ ଭକୁଆ। ଏ ଦାଦା, ଗଲା ନା ରେ ଭକୁଆ, ପଲେଇ ଯା। ତାର ବୁଆ କା ତେଲୁଗୁ ଡ୍ୟାନ୍ସ ମାରୁଛେ ଭକୁଆ। ୟା, ଆ ନା ରେ ଭକୁଆ, ଆଁଖ ଫୁଟି ଯିବା, ଗଲା ନା। Oh no, oh no, oh no! ଗୋଟେ ସ୍ତ୍ରୀକୁ ଏ ବିପଦ ସମୟରେ ଛାଡ଼ିଦେଇ ଏମିତି ଖାଲି ହାତରେ ଚାଲିଯିବେ? କଣ ଭାବୁଛୁ ରେ? ଇଟା କାଁ କଲୁ ହୋ? ଇଟା କାଁ କଲୁ? ମୋର୍ ମେଛାକେ ସିରସିରା କରି ଖେଇଦେଲା ଯେ। ଏ, ମାଡ ଖାଇବାକୁ ଭଲ ଲାଗୁଛି? କଣ କହୁଥିଲୁ? ମୁଁ ପୁଣି ଚାଲିଯିବି ଗୋଟେ ସ୍ତ୍ରୀକୁ ଛାଡ଼ି ଦେଇକି? ଆଚ୍ଛା, କଣ କହୁଥିଲୁ? ମୁଁ ଯଦି ନ ଯାଏ, ତାହେଲେ ତୁମର କଣ କ୍ଷତି କରିବ ସେ? ତାହେଲେ? ତାହେଲେ? ତାହେଲେ ତ ମୋରି ହାତରେ ହିଁ ମରିବ। ତୁ ପୁଣି ମତେ ମାରିବ? ଆଉ ରାଜକୁମାରୀ ମଣିକର୍ଣ୍ଣିକା ମଳକ୍ଷ ଛଳକୁ ନେଇ ଚାଲିଯିବୁ ବେ। ମୁଁ ଦାଦା ପୁଣି। ମଳକ୍ଷ ଛଳକୁ ନେଇ ଚାଲିଯିବେ। ତୁ ଦୂର ନାରୀ ଚୋର ଚାହୁଁଅଛୁ କାହିଁ ରେ? ଗେଡ଼ା ଗୀତ, ଗେଡ଼ା ଗୀତ, ଗେଡ଼ା ଗୀତ, ଗେଡ଼ା ଗୀତ, ଗେଡ଼ା ଗୀତ, ଗେଡ଼ା ଗୀତ ଗା। Okay. ଗେଡ଼ା ଗୀତ, ଗେଡ଼ା ଗୀତ, ଗେଡ଼ା ଗୀତ। Okay. ତୋର ବୁଆ ଘିଚ୍, ଗେଡ଼ା ଘିଚ୍, ଭାଟ ସୋଲା ବୋଲସି ଭକୁଆ। କଣ କହୁଥିଲୁ ରେ? ମାରିବା ପାଇଁ ଲାଠି ନେଇକି ଆସିଛୁ? ଆଚ୍ଛା, କଣ କହୁଥିଲୁ? ବୁଝିପାରିଲି ବୋଧେ? କୁଆଡ଼େ ନେଇକି ଯାଉଛୁ? ହଁ? ବଡ଼ି ବଡ଼ି କଥା କହୁଯାଉଥିଲ। ସତରେ? ହଁ? ତାର ଶୁଣିବାକୁ ଚାହୁଁ? କଣ? ତାର ନିଶ୍ଚୟ, ନିଶ୍ଚୟ କହିବି। ତାର ଶୁଣ। କିଏ ତୋର ନାରୀ ଚୋର ଚାହୁଁଅଛୁ କାହିଁ ରେ? ଲଗା, ମୁଇଁ ଅଛେ। ପୁଅକେ ମୁଡ଼େ ଘେସରେଇ ଦେବି। ତୋର ବୁଆର କନିଆ ଏ ନା? ନାଇଁ, ନାଇଁ, ତୋର ବୁଆର କନିଆ ଏ ନା? କି ନା ଶୁଣ, ନା, ନା, ନା। ପରିବା ଦେଖାଅ, ମନ ଭୟ କି ତ ନାହିଁ ରେ, କିଏ ତୋର ନାରୀ ଚୋର ଯାଉଅଛୁ କାହିଁ ରେ? ଆରେ ଶୁଣ, କିଏ ସେ ନାରୀ ରମଣୀ, କା ସ୍ତ୍ରୀ କାର ତୁଳନୀ? ଇଟା ହଉଛନ୍ ଆମ ଦଦା, ହେଟା ହଉଛନ୍ ଆମ ବୋଉ ନେ ଗୋ। ନାଇଁ। ପାଗଳ ହେଇଯାଇଛୁ, ବାୟା ହେଇଯାଇଛୁ, କଣ କରୁଛୁ କିରେ? ଦେଖାଯାଉଛି କେମିତି ପୁଣି ବୋଉ ବୋଲିକି ସମ୍ବୋଧନ କରୁଛୁ? ପାଗଳ ଭାଇ ରେ। ଏ ବୋଉ! Oh no! କଣ କହୁଥିଲୁ କିରେ? ବୁଝିପାରୁନ ବୋଧେ? ତା ନିଶ୍ଚୟ କହିବି। ତା ଶୁଣ, କିଏ ସେ ନାରୀ ରମଣୀ, କା ସ୍ତ୍ରୀ କାର ତୁଳନୀ? ବୟା ହେଲୁ ନା କାଁ ବୋଲୁଛେଁ? ତୁଇ ବୟା କି ମୁଇଁ ବୟା ଯେ ମୁଇଁ ବି ନି ଜାନେ। ଏକଚୁଆଲି ତୁଇ ବୟା। ଆଦା ନା ଆଦା ପାତାଲ ଘଟା। ତା କ୍ରନ୍ଦନ ରୋଲେ କମ୍ପୁଅଛି ବନ ଭୂଇଁରେ, କିଏ ତୋର ନାରୀ ଚୋର ଯାଉଅଛୁ କାହିଁରେ? ଆବେ ନୈଶ ଶୈତାନ, ଆଜି ଏଇ ଜୀବତର ଶେଷ ସମାଧି। ଆଚ୍ଛା। ମୃତ୍ୟୁ, ମୃତ୍ୟୁ ତତେ କଲାଣି ଆହ୍ୱାନ। ନିଶ୍ଚୟ, ନିଶ୍ଚୟ ପଠାଇବି ତତେ ଯମର ଭୁବନ। ସାମାନ୍ୟ କଥା, ଏ ଛିଡ଼ା ଟୋକା। ହଁ? ଏ ବନର, ଆଜି ଏ ନାଗସେନାକୁ ସେନାପତି ତୋତେ ଜୀବନରୁ ମାରିଦେବ। ତାହେଲେ ଡେରି କାହିଁକି? ହେଇଯାଉ ଟିକେ ଶକ୍ତିର ପରୀକ୍ଷା। କୋଉ ଶଳା ବେ? କୋଉ ଶଳା ଏ? ଶଳା ପଛରେ ମାରୁଛି ଯୋଜନା। ଯଦି ଦମ ଅଛି, ତାର ସମ୍ମୁଖକୁ ଆସ। ଏକ। ବୀର, ସେ ଏପଟେ ଅଛି। କଣ କିରେ? ପଛରେ ମାରି ଦୌଡ଼ି ଚାଲି ଯାଉଛୁ? ଯଦି ଦମ ଅଛି, ସମ୍ମୁଖକୁ ଆ। ଆ ଦେଖିବା ତୋର ଶକ୍ତି କେତେ। ଆରେ, କିଏ ବେ? କୋଉଠି? ତୁ କୋଉଠି ଥିଲୁ ରେ? ଆଁ? ତୁ କୋଉଠି ଥିଲୁ? ହେ ଖୁଟାରେ ତ ଲଟକି ଥିଲି। କାଇଁ ମୁଁ ତତେ ଦେଖିପାରିନି ଯେ? କଣଟା ହେଇଥିବୁ? ଏ! କଣ କହୁଛୁ? ଆଚ୍ଛା, ତୁ ମତେ ମାରିବା ପାଇଁ ଲାଠି ନେଇକି ଆସିଥିଲୁ ନା? ଲାଠି ନାଇଁ ସେ। କଣ ରେ? ଗେଡ଼ା। ସତରେ? ତାହେଲେ ତୋର ତ ଭାରି ସାହସ ଅଛି। ହଁ। ତାହେଲେ ଆଉ ନୂଆ? ହଁ। ଦେଖିବା ତୋର ଶକ୍ତିଟା କେତେ। ଏ! କଣ ରେ? ନାଇଁ ଯେ। କଣ ହେଲା? ନାଇଁ ଯେ, କାଁ କରବୁ? ଆଚ୍ଛା, ତାହେଲେ ତୁ ଆସିବୁନି? ନାଇଁ ଯେ ବୁଆ। ସତରେ ଆସିବୁନି? ଆଁଖି ଫୁଟି ଯିବା, ନାଇଁ ଯେ। ତାହେଲେ ତୋ ଭାଇ କୋଉଠି ଆସିବ? ହଁ? ଏ କଲା ଥଲା, ଏପଟେ ଆ। ଏ, ଆଉ ନୁଆ, ପଛରେ ମାରି ମୋର ଦୌଡ଼ି ଚାଲି ଯାଉଛୁ। ଆଗ ଚେକ୍, ଆଗ ଚେକ୍। କଣ ହେଲା? ସତେ ତୁ ଆସିବୁନି? ତାହେଲେ ତୁମ ଦୁହିଁଙ୍କୁ କହି ମୋର କିଛି କାର୍ଯ୍ୟ ନାହିଁ। ତା ଠିକ ଅଛି, ମୁଁ ତତେ ଆହ୍ୱାନ କରୁଛି, ଯୁବରାଜ ମୁଁ ତତେ ସାଦର ନିମନ୍ତ୍ରଣ କରୁଛି। ରଣରଙ୍ଗେ ହୁଅ ଅବତୀର୍ଣ୍ଣ, ଦେଖିବା ତୋର ଶକ୍ତିଟା କେତେ। ଭୁଲ କହିଲୁ। ଭୁଲ କହିଲି? ସତରେ? ସମ୍ପୂର୍ଣ୍ଣ ଭାବରେ ତୁ ଭୁଲ କହିଲୁ। ଭାଇ ଶୁଣ, ଗୋଟେ ସାମାନ୍ୟ ମେଛଡ଼ ଟୋକା ସହିତ ଏ ନାଗେଶ୍ୱର ନାଗୁଆ ସେନାପତି ଲଢ଼େଇ କରିବ ନାହିଁ। ତାହେଲେ କେତେ ଜାଗା ଛାଡ଼ି ଯାଇଯିବ? ତୋ ସହିତ ଲଢ଼େଇ କରିବ। ଲଢ଼େଇ କରିବ। ମୋର ଏଇ ଦୁଇ କାଲ ସାଲ। ଆଚ୍ଛା, ତ ବିଚାର କର। ଅବେ କାଲୁ। ଗୁରୁ! ଅବେ। ହଁ ଗୁରୁ। ମୋ ପାଖକୁ ଆସିଲୁ। ଯାଉଛି ଗୁରୁ। ଆରେ କହୁଛି, ତୋତେ ଏତେ ବିଶ୍ୱାସ କରିଥିଲି, ଏତେ ଆଦର କରେ, ତୁ ତ ବେଶ ଭଲ ଭାବରେ ଜାଣିଛୁ। ହେଲେ ଏମିତି ଗୋଟାଏ ବିରକ୍ତ ଭାବ ମତେ କରିଦେଲୁ ଯେ ଶଳା, ତୋତେ ମୁଁ ଘୃଣା କରୁଛି ବେ, ସମ୍ପୂର୍ଣ୍ଣ ଘୃଣା କରୁଛି। ଆଃ! ସାଲୁ, ଏ କାଲୁଟା ସିନା ଭଲ କଲା, ତ ଜମାରୁ ଭଲ କରିପାରିବନି। ଆବେ, ସେ ବିଶ୍ୱାସଟା ତ ତୋ ଉପରେ ମୋର ଯଥେଷ୍ଟ ଅଛି, ହଁ? ହରାମଜାଦା! ଶଳା, ତୋତେ କହିଥିଲି ନା ରାଜକୁମାରୀ ମଣିକର୍ଣ୍ଣିକାକୁ ବୁଝେଇବା ପାଇଁ? ଏଣେ ତୁ ଶଳା ବୁଝେଇବା ବଦଳରେ ସେଇଠି ଯାଇ ମସ୍ତି କରୁଥିଲୁ, ଭଲ ମସ୍ତି। ନାଇଁ ଗୁରୁ। ବାସ୍! ଏ ଶଳା ମେନ୍ଛଡ଼ା ଟୋକାଟା ଫଡ଼ ଫଡ଼ ହେଇ ବେଶୀ ଉପରକୁ ଉଡ଼ିବା ପାଇଁ ଚେଷ୍ଟା କରୁଛି। ଗୁରୁ! ଆବେ ଉଡ଼ିବ ସତ, ତଳକୁ ଓହ୍ଲେଇବା ଦାୟିତ୍ୱଟା ହଉଛି ତମର। ଠିକ ଅଛି ଗୁରୁ। ଓ ସେ ଯେମିତି ତଳକୁ ଓହ୍ଲେଇଲା, ୟାର ଗଣ୍ଡିମୁଣ୍ଡି ଅଲଗା କରି ୟାର ଛିନ୍ନ ମସ୍ତକ ଆଣି ଭେଟି ଦେବ। ଏଇ ତୁମରି ହସ୍ତରେ। ବାସ୍, ମୁଁ ଯାଇ ବାହାରେ ଅପେକ୍ଷା କରୁଛି। ଗୁରୁ! ଯେମିତି ହଉ ନା କାହିଁକି, ଏ ମେନ୍ଛଡ଼ା ଟୋକାର ଛିନ୍ନ ମସ୍ତକ ମୋ ପାଇଁ ଏକାନ୍ତ ଆବଶ୍ୟକ। ଆସୁଛି ବେ, ଆସୁଛି, ଆସୁଛି, ଯୁବରାଜ ବିଜୟ ଆସୁଛି। ଅପେକ୍ଷା କର, ତୁମେ ଅପେକ୍ଷାର ଫଳ ତୁମେ ନିଶ୍ଚୟ ପାଇବ। ଏ ସୁଯୋଗ। ନିଜର ଗୋଟା ମୁଣ୍ଡ ନେଇକି ଗୁରୁକୁ ଦବନି? ଆରେ ଆସ, ମୋ ମୁଣ୍ଡ କଣ ଫୁଟବଲ ଭାବିଛ? ଏମିତି ନେଇକି ଚାଲିବ? କଣ କି ରେ? କଣ ତୁ ନାଚ ପ୍ରତିଯୋଗିତା ଆସିଛୁ? ଅଙ୍କେ ବଙ୍କେ ଯାଉଛୁ, କେତେବେଳେ ନାଚି ଯାଉଛୁ ଯେ? ତୁ ପରା ଯୁଦ୍ଧକ୍ଷେତ୍ରକୁ ଆସିଛୁ। କଣ ହେଇଛି କି ରେ? ହଁ? କଣ ହେଇଛି? କଣ ହେଇଛି? ହଁ? କଣ ହେଇଛି କି ରେ? ପୁଷ୍ପରାଜ! ପୁଷ୍ପରାଜ? କଣ କହୁଛୁ ରେ? कभी पाड़ेगा नहीं। ପାଗଳ କଣ ବେ? पाड़िले भी गंधेगा नहीं। କଣ? ସ୍ୱର ପରିବର୍ତ୍ତନ କରି କହୁଛୁ? ସ୍ୱର ପରିବର୍ତ୍ତନ କଲେ କଣ ମୁଁ ତୋତେ ଛାଡ଼ିଦେବି ଭାବୁଛୁ? ଏକ, ଉଠା ଅସ୍ତ୍ର, ଉଠା ଅସ୍ତ୍ର, ଦେଖିବା ତୋର ଶକ୍ତି କେତେ। ମୁଇଁ ତ ନାଇଁ ପାରେ ଆରୁ। କଣ ହେଲା? ମୁଇଁ ତ ନାଇଁ ପାରେ ବୁଆ। ତ ଆଗରେ ଛିଡ଼ା ହେଇଛୁ କାହିଁକି? କିଏ ଭାଇ ସୁନା? ତୋ ଭାଇ କାଇଁ ରେ? ପଛଆଡ଼େ। ପଛପଟେ? ପଛଆଡ଼େ, ପଛଆଡ଼େ। ଏଇ! ଗଲୁ ନା ଭୋକଡ଼ୋ। ପଛଆଡ଼େ ଦେଖ ବେଲେ ଆଗଆଡ଼େ ପୁଏଲ ଡୁଙ୍ଗୁ ପରା ଡୁଙ୍ଗୁଛେ। ହଁ। ତାହେଲେ ଠିକ ଅଛି। ଠିକ ଅଛି। ଦେଖିବା। ଦେଖିବା। କାହାର କେତେ ଶକ୍ତି ଅଛି। ତାହେଲେ ଠିକ ଅଛି, ଆଜା। ଯୁଦ୍ଧ ପାଇଁ ହେଇଯାଅ ପ୍ରସ୍ତୁତ। ଏ, ଉଠା ଅସ୍ତ୍ର। ଦେଖିବା ତାହେଲେ। ହାତରେ ଅସ୍ତ୍ର ନାହିଁ। ମରିବୁ ରେ। କଣ କହୁଛୁ? ଦାଦା। କାଁ ତୁ ତ? ପ୍ରସ୍ତୁତ। ତୋର ବୁଆ ତୁ ତ। ଏ ବାବୁ। ପ୍ରସ୍ତୁତ। +2। +3। ପ୍ରସ୍ତୁତ। ଜାନଲି ନା। ଗୁଜ ଘାସରା ବିନା। ସତରେ। ଏ, ଏ, ତାହେଲେ ଠିକ ଅଛି। ଠିକ ଅଛି। ଦେଖିବା କାହାର କେତେ ଶକ୍ତି ଅଛି। ତାହେଲେ ପ୍ରସ୍ତୁତ ହେଇଯା। ଠିକ ଅଛି। ମରିବୁ ସୁନିଶ୍ଚିତ। ଏ, ପାଟଣା କରୁଛି। ଆମେ ଆମ ଭାଇକେ ବନ୍ଦାମୁ ବୁଆ। ଆମେ ବନ୍ଦାଇ ହେମୁ ବୁଆ। ତୁମ ଭାଇ। ହଁ ଦାଦା। ଏ ଖାଇବାଟା ନେଇଛି ବୋଲି ବି କହୁଛି ସିନା। Oh no! Oh no! କଣ ହେଲା କି ରେ? ଗୋଟେ ଥାପଡ଼ ମାରୁଛେ ବୁଆ। Oh no! Oh no! ଏ ପୁଣି କୋଉ ପ୍ରକାର ବନ୍ଧନ କି ରେ? ମୁଁ ତ ଜୀବନ କେବେ ଦେଖିନି। ଦାଦା, ଦାଦା। ଏ, ଆଉ କିଛି ବାକି ଅଛି କି ରେ? ଦାଦା। ଆଉ କିଛି ବାକି ଅଛି କି ରେ? ଆଉ କିଛି ବାକି ଅଛି? ଦାଦା। କଣ ବାକି ଅଛି? ତୁମ ଭାଇ। ହଁ ଦାଦା। ଜୁହାର କର। ଭଲ ଆଶୀର୍ବାଦ ଗୁଟେ ଦେବୁ। ଆର୍ ଥରେ ମେଚା କରବା। ମାଗ, ମାଗ। କାହିଁକି ନା ଯୁଦ୍ଧ କ୍ଷେତ୍ରକୁ ଆସିଛୁ। ଆଉ ତୋ ମରିବାର ଦିନ ଆଜି ଶେଷ। ତା ଦେଇ ଦେ, ତୋ ଭାଇକୁ ଦେ। ଭଲ କି ଦେ। ହେ ପ୍ରଭୁ ଜଗନ୍ନାଥ, ମୋ ଭାଇକୁ ଯେତେ ବଡ଼ ଯେତେ କଷ୍ଟ ଗୁଣ ଆଠିସି ଯେନେ ବି ଯୁ ଆମ୍ବର କେ ଜୟ ନବୀନ ପଟ୍ଟନାୟକ, କଳାହାଣ୍ଡି ଜିଲ୍ଲା। ଦାଦା ଜୁହାର। ଭଲରେ ଥା। ଆମ ଦାଦା କେନ ଗଲା ବୁଆ? ଦେଖୁନୁ, ଶଳା କେମିତି ଭୂମିରେ ପଡ଼ିକି ହନ୍ତସନ୍ତ ଅଛି। ଦେଖ, ଦେଖ, ଦେଖ। ସୁନା ଦାଦା ରେ, କୁତୁଲୁ କୁତା। ନମସ୍କାର ଭାଟ। କଣ କହିଲେ ରେ? ମୁଇଁ ତୋର ଭାଇ ଏ। ନମସ୍କାର ଭାଟ। କଣ? ଏକାଥରକେ ମୁଣ୍ଡ ଖରାପ ହେଇଗଲା। କଣ କହୁଛି? ଏ ଦାଦା, ମୁଇଁ ତୋର କାଲୁ ଭାଇ ଏ। ଆମ ନାନୀ ପୁଷ୍ପୁନି ପେନ୍ ଗାଧଲେ ନା? ତୋର ବୁଆ ଗାଧଲା ନା? ତୋର ଭାଞ୍ଜି ମାନେ ତ ନି ଗାଧବାର ତା, ତୋର ନାନୀ ଗାଧଲା ନା? ନମସ୍କାର ଭାଟ। ମୋକେ ରିଗା କଲେ ମୁଇଁ ବୟା ପିଲା। ଆମ ଭାଟ ଏଇଟା କୁକୁର ମାଂସ ଖେଇବୁ, କୁକୁର ମାଂସ। ତୋର ବୁଆ କୁକୁର ମାଂସ, ଆଜି ପେନ୍ ଗାଧବୁ ରେ ଭକୁଆ, କୁକୁର ମାଂସ ପରଦିନ କେ ଖେଇବୁ। ନମସ୍କାର ଭାଟ। ମୋକେ ରିଗା କଲେ। କାଁ କରୁଛୁ ରେ ବୁଟି? ଏବେ ସର ପେଲୁ କେତେ ତେଲ ଖୁଟି? ବୁଆ, ଜୀବନ ନି ଯିବା ବାପା। ହେ, ତାହେଲେ ଠିକ ଅଛି। ଦେଖିବା, କାର କେତେ ଶକ୍ତି ଅଛି। ଆଜ୍ଞା, ତାହେଲେ ହଁ। ମରିବୁ ସୁନିଶ୍ଚିତ। ସମ୍ଭାଳିକି ଆସିବୁ ରେ। ଅସ୍ତ୍ର ସମ୍ମୁଖରେ ଅଛି। ତାହେଲେ ଠିକ ଅଛି। ଗୁରୁ, ଟିକେ ହେଇଯାଅ। ଏ ବୁଆ, ଆଜି ପେନ୍ ଗାସି ତାଲ ଆଡ଼େ ବୁଆ, କାଲକେ ମାରବୁ। ଦେଖ, ତୋକେ ପାପ ଲାଗବା। ଆଜି ଲାଷ୍ଟ ନା, ସବୁ ମା ମାନେ ଗାଧୁଛନ୍, ସବୁ ପାପ ତୋକେ ଭୁରବେ। ଛାଡ଼ି ଦେ ନା ବୁଆ। ନି ଆଡ଼େ ବୁଆ, ଲକ୍ଷ୍ମୀ ପୂଜା 28 ତାରିଖ ମୋର୍ ବିହା ଅଛେ। ଏକ ଫୁଟି ଯିବା ସେ। ହେ ଦେ, ଆମ ବଡ଼ମା ତ 18 ପଟ ମେଲଚା ଆନବି ବୋଲଛେ, ପଚରା। ଛାଡ଼ି ଦେ ନା ବୁଆ। ହଏ। କା ଡୁମା ହେବି ଆର୍ ବିହା ହେବି ତାଲକେ। ଛାଡ଼ି ଦେ। ଛାଡ଼ି ଦେ ନୋ। ଏ ବୁଆ ଗୋ, ଛିଡ଼ି ଛିଡ଼ି ଗଲା ବୁଆ ଗୋ। ଆଜକା ଗାବା ପ। ଏବେ ମାରଲା ଗୁଥିନେ କେନେ ଗଲେ? ବୁଟି ଭାଇ, ଏ ବୁଟି ଭାଇ। ତୁ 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 ତାରା। ହେଇୟା ରେ ଭଞ୍ଜା ଟୁରା। ନାଇଁ ଖେଲେ ପଡ଼ବା ଗେଡ଼ା। ଆଲୁ ଚପ୍ ବିରି ବରା। କେନେ ଗଲୁ ଭାଇ ମତେ ଛାଡ଼ି ରେ, ତୋର୍ ବିନା କାନ୍ଦୁଛେଁ ଗଛ୍ ତଲେ ନେ, ତୋର୍ ବିନା ମୁଇଁ ଖରଖରା। ତୁ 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 ତାରା। ହେଇୟା ରେ ଭଞ୍ଜା ଟୁରା। କଣ କିରେ? ସୀତା ସହ ଧରିକି ଗଛ ପାଖକୁ ଚାଲିଗଲେ ଯେ? ଗଛ ପାଖକୁ ଚାଲିଗଲେ, ମୁଁ କଣ ତୋତେ ଛାଡ଼ିଦେବି ଭାବୁଛୁ? ଏକ, ଅଲିଆ ଅଛି। ଏକ, ଅଲିଆ ଅଛି। ମୋ ସୁନାଟା ପରା ଅଲିଆ ଅଛି। ଯଦି ତୁ ଗଛରୁ ଓହ୍ଲେଇ ଆସିବୁ, ତାହେଲେ ତୋ ଗାଲରେ ନିଶ୍ଚୟ ଚୁମାଟି ଦେବି। କଣ କହିଲୁ? ସତରେ? ଏ, ଓହ୍ଲା। ଏ! ଇଏ! What is your name? କଣ କହିଲୁ? ପେରେ ନା? ପୁଣି କଣ କହିଲୁ ରେ? ତୋ ନାଁ କାଣା ରେ ଭୋକଡ଼ୋ? ଏ ଭୋକଡ଼ୋ। କଣ ଇଏ ଚାଲିଛି ରେ? କଣ ଚାଲିଛି? ହଁ? ନା ଜାଣିକି ମରିବୁ ତ? ତାହେଲେ ତୋ ଅଭିଲାଷ ନିଶ୍ଚୟ ପୂରଣ କରିବି। ତା ଶୁଣିବୁ? ହଁ? ତାହେଲେ ଠିକ ଅଛି। ଶୁଣ, ମୋ ନାଁ ହେଉଛି ଟେଡ଼କୋ, ଟେଡ଼କୋ, ଟେଡ଼କୋ। ପୁଅ, ନା ଶୁଣିବୁ ଯଦି, ତାହେଲେ ପାଦ ତଳୁ ମାଟି ଖସିବ। ତା ଶୁଣ, ମୋ ନାଁ ହେଉଛି ରାଜକୁମାର ବିଜୟ। ଯେ କେବେ ପରାଜୟ ହେବା ଶିଖିନି, ଆଉ ତ ମୃତ୍ୟୁ ତ ସୁନିଶ୍ଚିତ। ମରିବୁ ଶଲା, ନିଶ୍ଚୟ ମରିବୁ। ଆଜି ଏଠି ମରିବୁ ଶଲା, ଉଠି ଆସ ଶଲା, ଦେଖିବି ତୋର ଶକ୍ତି କେତେ। କେବେ ଦେଲି ମୋର୍ ଭେନକେ? କଣ ପାଇଁ? କେବେ ଦେଲି ମୋର୍ ଭେନକେ? କଣ ପାଇଁ କିରେ? କିଏ ଶଲା? ନାଇଁ, ନାଇଁ, କିଏ ଶଲା? ଭାତ ଟଙ୍କାଟେ ଦିଅ। କୋଉ ଶଲା? ଆମେ କୁରକୁରି ଖାଇମୁ, ଦିଅ ଯେ। ଏ, ମୁଁ ତତେ ସେ ଶଲା କହୁନି, ତତେ ମରିବୁ ଶଲା କହୁଛି। ଭାତ ଟଙ୍କା ଗୋଟେ ମତେ ଦିଅ, ଭାତ ଟଙ୍କା ଗୋଟେ ମତେ ଦିଅ। କୁରକୁରି ଖାଇବି, ଭଜା ମୁଇଁ ଖାଇବି, କୁରକୁରି ଖାଇବି, ଭଜା ମୁଇଁ ଖାଇବି, ଦୁକାନେ ଯାଇ କରି। ଭାତ ଟଙ୍କା ଗୋଟେ ମତେ ଦିଅ, ଭାତ ଟଙ୍କା ଗୋଟେ ମତେ। ଜ୍ୱାଇଁ ଦେଖା ପାଇଁ କଣ ଶ୍ୱଶୁର ଘରେ ଆସିଛୁ କିରେ? କେତେବେଳେ ଗୀତ ଗାଇ ଯାଉଛୁ, କେତେବେଳେ ନାଚି ଯାଉଛୁ ଯେ? ଶ୍ୱଶୁର ଘରେ ଆସିଛୁ? ହଁ? ଶ୍ୱଶୁର ଘରରେ ପାଦ ଦଉ ଦଉ ଏକ ନମ୍ବର ବଜାଉଛୁ ରେ ଲିଙ୍ଗ। ଆଚ୍ଛା, ମୋ ଭାଇ କୁଆଡ଼େ ଗଲା? କଣ ହେଲା? ମୋ ଭାଇ। ବର୍ତ୍ତମାନ ତାର ତୋ ଭାଇ କଥା ମନେ ପଡୁଛି? ତାର ଶୁଣ, ତୋ ଭାଇ ନା ଆର ପାରକୁ ଚାଲି ଯାଇଛି। ଯୋଉ ଝାଡ଼ା ଯାଇଥିବା ଯୋଉ। ନାଇଁ ରେ, ସିଧାସଳଖ କହ। ଯମପୁର ଚାଲିଛି। ଯମପୁର। ହଁ, ଯମପୁର। ଏଟା କେତେ କିଲୋମିଟର ଅଛି? ସତରେ ଜାଣ ନାହିଁ? ତା ଶୁଣ, ଯେ ଯାଇଥିଲେ ସେ ପାର ଯାଇକି ଜମାରୁ ଏ ପାରି ଫେରିନି, ତାକୁ କୁହାଯାଏ ଯମପୁର। ମାନେ ତୋ ଭାଇଟା ମରି ଯାଇଛି, ମରି ଯାଇଛି ତୋ ଭାଇ, ମରି ଯାଇଛି। ଅସ୍ତ୍ର କରୁଛେ ତୁ ପରା ମୋ ସହିତ ଯୁଦ୍ଧ କରିବୁ, ତାହେଲେ ଏମିତି ଅସ୍ତ୍ର କଲୁ କାହିଁକି? କଣ ଅଛି? ଉଠା ଅସ୍ତ୍ର, ଉଠା ଅସ୍ତ୍ର। କାନ୍ଦବି ବୋଲୁଛ? ମୁଇଁ ନାଇଁ କାନ୍ଦେ। ମରୁନି ମୋର କେଁ ଯିବା। ମୁଇଁ ତ ଚାହୁଁଥିଲି ଏ 1.5 ଫୁଟିଆ ବୁଟି ମରୁ ବୋଲି କରି। ଯେତେ ସମ୍ପତ୍ତି ଅଛେ ଗୁଟେ ଲୋକ ଖେବି। ତାର କନିଆକେ ସାରିଲି ମୁଇଁ ରଖବି, କେଁ ଲାଗି? ସତରେ ବଡ ଭାଇ ସାନ ଭାଇ ଉପରେ ଲୋଭ ଦେଖୁଛୁ, ତାହେଲେ ମରିବାଟା ସୁନିଶ୍ଚିତ। ତା ଡେରି କାହିଁକି? ଉଠା ଅସ୍ତ୍ର, ହେଇଯାଉ ଆମ ଦୁଇଙ୍କ ଟିକେ ଶକ୍ତିର ପରୀକ୍ଷା। ଠିକ ଅଛି। ଠିକ ଅଛି, ଉଠା ଅସ୍ତ୍ର। ଦେଖିବା ତାହେଲେ। ଏ କୋଉ ପଟେ? ତୁଇ କେନେ ଗୋ ପୁଚକି ବେଙ୍ଗ? ଯେତେବେଲେ ତକ ଖାଲି କ। ଯିଏ ମତେ ରକ୍ଷା କରିଛନ୍ତି, ତାଙ୍କ ପଛରେ ରହିବିନି, କାହା ପଛରେ ରହିବି ଯେ? ଠିକ ଅଛି। କଣ ଠିକ ଅଛି? ଦେଖିବା ତାହେଲେ ଆଗେ। ନାଇଁ, ତାକୁ ଛାଡ଼ି ଦିଅ। ନାଇଁ, ତାକୁ ଛାଡ଼ି ଦିଅ। କଣ ରେ? ଖାଇରେ ପଡ଼ିଲେ ଉଠି ପାରୁନୁ? ଅନ୍ୟ ସାହାଯ୍ୟ ଲୋଡ଼ୁଛୁ? ହଁ? ଏମିତି ଲୋକ ମରିବନି, ଆଉ କିଏ ମରିବ? କହ, କଣ ପାଇଁ ଆସିଲୁ? ଆମେ ତ ଉସ୍କୁସ୍କା ଦେଖିଥିନୁ। କଣ ହେଲା? ଉସ୍କୁସା। ଏ, କହ, କଣ ପାଇଁ ଆସିଲୁ? ଆମେ ଉସ୍କୁସା ଦେଖି। ସତରେ? ଆଉ ଏ ଜଙ୍ଗଲ ମଧ୍ୟରେ ନାରୀକୁ ଦେଖିଲେ କଣ ଧର୍ଷଣ କରିଯିବ? ଚେହେରା ତାର ନାନୀ ଏନେ ଗୋ। ଏ, ଟିକେ ଆଗରୁ ବୋଉ କହୁଥିଲୁ ନା? ଏଇନେ ପରିବର୍ତ୍ତନ ହେଇଯାଇଛି। କହ, ମୋ ପଛପଟେ କାଇଁ ମାରିଲୁ? ମୁଁ ମାରିନି। ତୁ ମାରିଛୁ, ମୁଁ ଦେଖିଛି। ମୋ ଭାଇ ମାରିଛି। ମାରିକି ସେପଟେ ଧରି ଚାଲି ଯାଇଥିଲୁ। ଆଉ ଏତେ ଜୋରେ ପ୍ରହାର କଲୁ ଯେ ମୋ ସମ୍ଭାଳିବା ମୁସ୍କିଲ ହେଇଗଲା। କଣ ସେମିତି ଛାଡ଼ିଦେବି ତତେ? ହଁ, ସିଏ ମାରିଛି, ମୁଁ ଦେଖିଛି। ସୂତା ସହିତ ନିଶ୍ଚୟ ଦେବି ତତେ। କଣ? ମାରବା ନା ବୁଆ। ମାର ଯେ ରେ ବେଟା, ଆବାଜ ଆସୁ, ଆବାଜ, ଆବାଜ। ତୋର ମାନେ ଆବାଜ ଆକେ ନାଇଁ। ଫୁସୁକ, ଫୁସୁକ। ଛୋଟ ଛୁଆ ପାଡୁଛେ ବେଲବ, ପିଚି, ପିଚି। ଏଥର ତ ଭଲ ମାର ଅଛି। ହେଇଛି ନା ନାଇଁ? ହେଇଛି, କଣ ହସୁଛେ? ଏନ୍ତା ମାର 100 ବର୍ଷ ଖାଉଥିଲେ କିଛି ହେବନି ମତେ। ଝିଅ ମାର କୁଆ ପାଡ଼, ଝିଅ ମାର ଠୁସ୍କି ପାଡ଼। ଏ, ତମେ ତତେ ଝିଅ ମାର କୁଆ ପାଡ଼ ଅଛି ନା? ତାହେଲେ ହବ, ତତେ ନିଶ୍ଚୟ ପ୍ରହାର ହବ। ଆଉ ଏ ପ୍ରହାର ଅଛି ବିଜୟ ପ୍ରହାର। ହବ ନା? ହଁ, ଭଲ ହେଇଛି। ହଁ, ଭଲ ହେଇଛି। ସମ୍ଭାଳିକି। ଏତେ ଜୋରେ ପ୍ରହାର କରିବ। ଜୟ ମା ଲକ୍ଷ୍ମୀ। ତମେ ଗଣିବା ଭୁଲିଯିବ, ଏତେ ଜୋରରେ ପ୍ରହାର କରିବି, ବାପ ପୁରୁଷ ଯାଏ ଖାଉଥିଲେ ମଧ୍ୟ ସରି ପଡ଼ିବ। ତତେ ହବ, ହବ ବେ। ଏଇନେ ଜୋରରେ ମାର, ଯେମିତି ପ୍ରାଣ ଚାଲିଯିବ। ଆହୁରି ଜୋରରେ, ଆହୁରି ଜୋରରେ। ଅଛି। କଣ କିରେ? କଣ ଖାଇଛୁ କିରେ? ହଁ? ସମ୍ଭାଳି ପାରୁନୁ? ଆଉ ନବୁ? ନବୁ କିରେ? ହଁ? ନବୁ? ଆପଣମାନେ ଖୁସି ତ? କଣ ହେଲା? କଣ କହୁଛୁ? ମୁଁ ବି ବହୁତ ଖୁସି। ସତରେ? ତାହେଲେ କଣ ହେଲା? ହାତ କାହିଁ ଯାଉଛୁ? ହଁ? ନାନୀ। ନାନୀ? ହ୍ୟାଲୋ, ଏ ନାନୀ। ତାମାନେ ତୁମ ଦୁହିଁଙ୍କର ଭାଇ ଭଉଣୀ ସମ୍ପର୍କ ଅଛି? ହ୍ୟାଲୋ, ଏ ନାନୀ। ଆଜି ତୋ ପାଇଁ ମାଡ଼ ଖାଉଛୁ, ତୁ କଣ ଦେଖିପାରୁଛୁ? ଦେଖିପାରୁଛୁ ମାନେ? ତୁ ପରା ମୋ ହାତରେ ରାକ୍ଷୀ ବାନ୍ଧିଥିଲୁ। କେବେ? ମୁଁ ଜାଣିଛି ତୁ କଣ।